ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ବୋଲି। ମୁଇଁ ଭଲ୍ ଅଛେଁ, ଠିକ୍ ଅଛେଁ, ଖୁସ୍ ଅଛେଁ। ଆଉ ଇଟା ଦେଖୁଛନ୍ ଆପଣମାନେ ମୋର୍ ମନ୍ଦିର୍, ମୋର୍ ପୂଜା ଜାଗା ଆଜି କ୍ଲିନ୍ କର୍ମା। ଆଜି ହଉଛେ ତାରିଖ 11 ତାରିଖ, ଆଉ ରବିବାରେ, କାଲି ରଥଯାତ୍ରା। ଆପଣମାନଙ୍କୁ ଆଡ଼ଭାନ୍ସ ହେପି ରଥଯାତ୍ରା ସମସ୍ତଙ୍କୁ। ରଥଯାତ୍ରା ଲାଗି ମୋର୍ ତରଫରୁ ଶୁଭେଚ୍ଛା ଆଉ ଶୁଭକାମନା। ଇଟା ପେପର୍ ପକେଇ ଦଉଛେଁ ମୁଇଁ, ବେଲେ ମଇଲା ମଇଲି ବହୁତ ଥିଲେ ପଡ଼୍ସି ତଲେ, ବେଲେ ଟିକେ ପେପର୍ ପକେଇ ଦେଇଥିଲେ ପେପର୍‌ରେ ପଡ଼୍ସି ବେଲେ ସୁବିଧା ହେସି। ହେଥିର୍ ଲାଗି ସବୁଆଡ଼େ ପେପର୍ ପକେଇଦେମା, ତାପରେ ସବୁ କାଢ଼ିଦେମା ହେନୁ ଭଗବାନମାନଙ୍କୁ, ଯେତ୍କି ଭଗବାନ ଅଛନ୍, ଆଉ ସମସ୍ତଙ୍କୁ ସଫା କର୍ମା। ହେଟା ପାଣି ରଖିଛେଁ ମୁଇଁ ମଗ୍‌ରେ, ଆଉ ପୁଛ୍‌ମା ସବୁ। ପହେଲା ସାଧା ଏନ୍ତା ଝାଡ଼ି ଦେମା, ମଇଲା ମଇଲି ଯାହା ଥିବା, ଆଉ ତାପରେ ପାଣିରେ ଥରେ ପୁଛିଦେମା, ଆଉ ଫେର୍ ଯେନ୍ତା ଅଛନ୍ ସେନ୍ତା ସାଇଜ୍ କରିକି ରଖିଦେମା। ମଝିରେ ମଝିରେ 15 ଦିନେ କି 20 ଦିନେ ବଲୁନ୍ ଟିକେ ସଫାସୁଫି କଲେ ଭଲ୍ ହେସି। ତ ଇଟା ଆଜି ମୁଇଁ ଆପଣମାନଙ୍କର୍ ସାଙ୍ଗେ ମୋର୍ ମନ୍ଦିର୍ କ୍ଲିନିଂ ରୁଟିନ୍ ଦେଖଉଛେଁ, ସେୟାର କରୁଛେଁ ଆପଣମାନଙ୍କର୍ ସାଙ୍ଗେ ମୁଇଁ କେନ୍ତା କରି କରସିଁ ଯେ। ଆଉ ମୋର୍‌ନ ବହୁତ ସବୁ ଭଗବାନଙ୍କର ଫଟୋ ମାନେ ଅଛନ୍, ତ ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍, ଲାଷ୍ଟ ତକ୍ ଏନ୍ଜୟ କରବେ। ଇଟା ଦେଖୁନ୍, ମୁଇଁ ସବୁ ଭଗବାନକେ ହେନ୍ତା ସାଧା ଝାଡ଼ି ଦେଇଛେଁ। ତାପରେ ପାଣି ମଗ୍‌ରେ ପୁଛିଦେମା ସବୁ, କେନ୍ତା ମଇଲା ହେଇଥିଲା। ଦେଖୁନ୍, ମଇଲା ଟିକେ ହେଇଯାଏସି, ମୁଇଁ ବନେ ଦିନୁ ଟିକେ ସଫା ନି କରିଥାଇ। ଇଟା ପୁରା ବାହାରକେ ନେଇକରି ରେତି ରେତି ପୁରା ଧୁଇ ଦେଇଛେଁ ଇ ମନ୍ଦିରକେ। ଇନେ ରାଧା କୃଷ୍ଣ ଭଗବାନ ଅଛନ୍। ଦେଖୁନ୍, ଇଟା ରାଧା ଆଉ କୃଷ୍ଣ। ତ ବାହାରକେ ନେଇକରି ପୁରା ସଫା କରି ଧୁଇ ଦେଇଛେଁ। ଇ ମନ୍ଦିର୍ କିନି ମୋର୍ ବାହା ବେଲେ ମୋର୍ କ୍ଲାସମେଟ୍ ମାନେ ଦେଇଥିଲେ, ମୋର୍ 10ଥର କ୍ଲାସମେଟ୍ ମାନେ, ଯାହାର୍ ସାଙ୍ଗେ ମୁଇଁ 1 କ୍ଲାସ୍‌ରୁ 10 କ୍ଲାସ୍ ତକ୍ ପଢ଼ିଥିନି। ଇଟା ମୋର୍ ହାର୍ଟର ବହୁତ କ୍ଲୋଜ୍ ଏ, ମତେ ବହୁତ ଭଲ୍ ଲାଗ୍ସି ଇ ମନ୍ଦିର। ଆଉ ବହୁତ ଖୁସ୍ ଲାଗ୍ସି, ଦେଖଲେ ମନେ ପଡ଼୍ସି। ଆଉ ଇ ମନ୍ଦିର ପଛଆଡ଼େ ଇଟା ମଙ୍ଗଳା ମା ଆଉ ଓଁ ଆଉ ଲକ୍ଷ୍ମୀ, ସରସ୍ୱତୀ ଆଉ ଗଣପତି ବାପ୍ପା ଅଛନ୍। ଆର୍ ଦେଖୁନ୍, ପୁଛି ପୁଛା ଦେଇଛେଁ, ପୁରା ସବୁ ସଫା କରି କ୍ଲିନ୍ କରି ଦେଇଛେଁ ଦେଖୁନ୍। ଆଉ ତାପରେ ଫେର୍ ସାଇଜ୍ କର୍ମା ଆମର୍ ଭଗବାନ ମାନଙ୍କୁ। ସବୁ ପାଣିରେ ପୁଛିକରି, ପାଣିରେ ପୁଛିଦେମା, ତାପରେ ହେତକର ଫେର୍ ସାଇଜ୍ କରି ରଖିଦେମା। ଯେନ୍ତା ଆମେ ରଖ୍ସୁଁ, ଯେନ୍ତା ରଖ୍ସି ମୁଇଁ ସବୁବେଲେ, ହେନ୍ତା ପେପର୍ ପକେଇଦେମା ତଲେ। ଦେଖୁନ୍, ଇଟା ରଖିଦେଲିନ ପୁଛି କରି। ଲମ୍ବା ହେଇଯିବା ବେଶୀ ଭିଡ଼ିଓ ବେଲେ ପୁଛା ପୁଛି ବେଶୀ ନି ଦେଖେଇନ। ତ ଇଟା ଦେଖୁନ୍, ସବୁ ଭଗବାନ ମାନଙ୍କୁ ଏନ୍ତା ସାଇଜ୍ କରିଦେମା, ସୁନ୍ଦର ଭଲ୍ ଲାଗ୍ସି, ନିଟ୍ ଆଣ୍ଡ କ୍ଲିନ୍ ଲାଗ୍ସି। ଆଉ ଦେଖୁନ୍, ଇଟା ସବୁ ସାଇଜ୍ କରିଦେଇଛେଁ, ସବୁ ସଜେଇ ଦେଲିନ, କେତେ ସୁନ୍ଦର ଲାଗୁଛନ୍, ଭଲ୍ ଲାଗୁଛନ୍, ଖୁସ୍ ଲାଗ୍ସି। ଆଉ ମନ୍ଦିର୍ କ୍ଲିନ୍ ଥିଲେ ଘର୍ ବି ସଫା ସଫା ଲାଗ୍ସି, ମନ୍ ବି ଭଲ୍ ଲାଗ୍ସି। ତ ଇଟା ପୁଆଲ୍ ଛତି ଏ, ପୁଆଲ୍ ଛତି ଅନା ହେଇଥିଲା କେଜେ। ତ ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ପୁଆଲ୍ ଛତିର ତରକାରୀ ବନାମି, ହେଟା ସେୟାର କରମି ଆପଣମାନଙ୍କର ସାଙ୍ଗେ। ମତେ ଜୋର୍ ପୁରା ଥଣ୍ଡା ହେଇଯାଇଛେ, ଆପଣମାନେ ମୋର୍ ଭଏସ୍‌ରୁ ଜାଣି ପାରୁଥିବେ। ଫିର୍ ବି ଆପଣମାନଙ୍କର ଲାଗି ଟିକେ ବନଉଛେଁ ଭିଡ଼ିଓ, ଆପଣମାନେ ଦେଖୁନ୍। ଆଉ ଇଟା ବେହେରା ଆଜ୍ଞା ମୁଇଁ ସଫା କରି ସାରିଲା ପରେ, କ୍ଲିନ୍ କରି ସାରିଲା ପରେ ଇଟା ପୂଜାପୂଜି କରୁଛନ୍। ଆଉ ମୁଇଁ ପୁଆଲ୍ ଛତିକେ ବାଛିଦେଲିନ, ସଫା କରି ବାଛିଦେମା ଆଉ ତିନ୍ ଚାର୍ ପୁର୍ ଧୁଇଦେମା। ପୁଆଲ୍ ଛତି ଟିକେ ନି ଧୁଇଲେ ଭଲ୍ ନି ହୁଏ ନା, ଆପଣମାନେ ତ ଜାନିଥିବେ। ଯେନ୍ ବି ଛତି ହଉ, ଭଲସେ କ୍ଲିନ୍ କରିକରି ତାହାକେ ହଲ୍ଦି ପାଣିରେ ପକାଲେ ଭଲ୍ ହେସି। ତ ଏଇଟା ବେହେରା ଆଜ୍ଞା ପୂଜା କରୁଛନ୍। ଦେଖୁନ୍, ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେଁ ବେହେରା ଆଜ୍ଞାର ପୂଜା। ଆଉ ତାପରେ ବେହେରା ଆଜ୍ଞା ଖାନା ପିନା କରବେ। ବ୍ରେକଫାଷ୍ଟ ଚକେଲ ବନେଇ ଦେଇଛେଁ, ଅଟାର ଚକେଲ। ଆଉ ଆପଣମାନଙ୍କର ସାଙ୍ଗେ ସେୟାର ନି କରବାର୍ ନ, ଆଉ ଭିଡ଼ିଓ ବେଶୀ ଲମ୍ବା ହେଇଯିବା ନା, ହେଥିର୍ ଲାଗି। ତ ତରକାରୀ ବନାମା ଆମେ। ଇହାଦେ ଦେଖୁନ୍, କଢ଼େଇଟା ବସେଇଦେଲିନ ତରକାରୀ, ସିଆଡ଼େ ଭାତ ବି ବସେଇଛେଁ। ଏଦେ ଦେଖୁନ୍, ଟିକେ ଟିକେ ଫୁଟୁଛେ। ଆଉ ଏଇଟା ଚା, ବେହେରା ଆଜ୍ଞା ତ ଚା ଆଉ ଚକେଲ ଖାଇବେ, ମୁଇଁ ମୋର୍ ଚା ବିସ୍କୁଟ ଖାଏମି। ତ ଦେଖୁନ୍, ଏଇଟା ପୁଆଲ ଛତି ପୁରା ବାଛି ଦେଇଛେଁ, ପିଆଜ ଉଜଲେଇ କରି ରଖିଦେଇଛେଁ, ଟମାଟୋ ବି ବାହାର କରିଛେଁ, ମୁନଗା ଶାଗ୍ ବନାମା ଆମେ। ଆଉ ଏଇଟା ମାୟା ବେହେରା ଆଜ୍ଞା ଆନି ଦେଇଥିଲେ, ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ଆଉ ଏଇଟା ସବୁ କାଢ଼ି କୁଢ଼ା କରି ରଖିଦେଇଛେଁ। ଦେଖୁନ୍, ପିଆଜ କାଟିଦେଲିନ, ଛତି ବି ଧୁଇ ଧୁଆ କରି ରଖିଛେଁ, ଟିକେ ଅଲଗା ରଖିଛେଁ। ଏଇଟା ବେହେରା ଆଜ୍ଞା ଲେ ଭାଜି ଦେମା, ତାହାକୁ ଭଜା ଭଲ୍ ଲାଗ୍ସି ବେଶୀ। ତ ଏଇଟା କଢ଼େଇ ବସେଇଥିନି, ଗରମ ହେଲାକେ ତେଲ୍ ଦେଇ ଦେଇଛେଁ। ତେଲ୍ ଦେଲା ପରେ ତାପରେ ଆମେ ତରକାରୀ ବନାମା। ତ ମୁଇଁ ଜିରା ସୁରଷୋ କିଛି ନି ପକେଇ, ଆପଣମାନେ ଚାହିଁଲେ ପକେଇ ପାରବେ। ଆଉ ଭାତ ବି ଗାଲି ଦେଲିନ। ତାପରେ ଏଇଟା ପିଆଜ ଆଉ କଞ୍ଚା ମିର୍ଚା ପକେଇ ଦେଇଥିନି। ଦେଖୁନ୍, କଲର୍ ଚେଞ୍ଜ ହେଇଗଲାନ ପିଆଜର। ତ ଆମେ ରେଡ଼୍ ଚିଲି ପାଉଡ଼ର ଟିକେ ପକେଇଦେମା। ଏଇଟା କାଶ୍ମୀରୀ ରେଡ଼୍ ଚିଲି ଏ, ତିଖା ବାଲା ନି ସେ। ତାପରେ ହଲ୍ଦି ଟିକେ ପକେଇଦେମା। ଆଉ ଏଇଟା ବଟା ମସଲା ଏ, ବଟା ମସଲା ଟିକେ ପକାମା ଆମେ, ମାନେ ପିଆଜ, ଲେସୁନ୍, ଅଦା ଆଉ ଜିରା ବଟା ହେଇଛେ, ଆଉ କିଛି ନି ବଟା ହେଇ। ତ ଟିକେ ବାଗି ପକାମା, 1 ଚାମଚ ବାଗିର୍। ଆଉ ଏଇଟା ଆମର କିଚେନ୍ କିଙ୍ଗ ମସଲା, ମିଟ୍ ମସଲା, ସବଜି ମସଲା ଟିକେ ଟିକେ ଆଡ଼୍ କର୍ମା। ଆଉ ଏଇଟା ଟମାଟୋ, ଗୁଟେ ବଡ଼ ଟମାଟୋ କାଟିଛେଁ ମୁଇଁ, ହେତ୍କି ପକାମା। ଆଉ ଏଇଟା ବେହେରା ଆଜ୍ଞା ଖାଇ ଖୁଆ ସାରିକରି ବାହାରୁଥିଲେ, ତ ମାସ୍କ ଘରେ ଛାଡ଼ି ଦେଇଥିଲେ, ଏଇଟା ନେଇ ଦେଇଥିନି ମୁଇଁ। ଆଉ ବାରିଆଡ଼ର କବାଟଟା ବନ୍ଦ କରିଥିବ ସବୁବେଲେ ବେଲେ, ବର୍ଷା ଦିନ ନା, କେତେବେଲେ କାଣା ପଲେଇ ଆଇବା ସାଁପ ସୁପି ବୋଲିକରି। ଆଉ ଏଇଟା ବେହେରା ଆଜ୍ଞା ଯାଉଛନ୍। ଆଉ ଚାଲୁନ୍, ଆମେ ରନ୍ଧାବଢ଼ା ଫିର୍ କର୍ମା, ଆମର୍ ଛତି ତରକାରୀ ବନାମା। ତ ଦେଖୁନ୍, ଏଇଟା ମସଲା ଭାଜି ହେଇଗଲାନ। ତାପରେ ଆମର୍ ସେ ଗୁଣ୍ଡ ମସଲା ଯେତ୍କି ଦେମା ଆମେ ସବୁ ଆଡ଼୍ କରିଦେମା। ଟମାଟୋ ପକେଇଦେଲି ମୁଇଁ, ଦେଖୁନ୍। ଆଉ ଟମାଟୋ ଟିକେ ଭାଜିଦେମା। ତାପରେ ଏଇଟା ନୁନ୍ ପକେଇଦେମା। ନୁନ୍ ପକେଇଦେଲେ ଟମାଟୋ ବିଲି ଯାଏସି ଜଲ୍ଦି, ଆପଣମାନେ ତ ଜାନିଛନ୍। ଆଉ ତାପରେ ଆମର୍ ମସଲା ମାନେ ବି ଆଡ଼୍ କରିଦେମା ନ ଇହାଦେ ଟିକେ ଟିକେ, ଯାହା ବେଶୀ ବେଶୀ ନି ଆଡ଼୍ କରୁଁ, ଟିକେ ଟିକେ ଆଡ଼୍ କର୍ମା। ଏଇଟା କିଚେନ୍ କିଙ୍ଗ ମସଲା ଏ। ଆଉ ଏଇଟା ମିଟ୍ ମସଲା ଟିକେ ଟିକେ ଆଡ଼୍ କର୍ମା, ବେଶୀ ହେଲେ ଛତି ତ କମିଯିବା ନା, ମସଲା ମସଲା ଲାଗ୍ବା, ଭଲ୍ ନି ଲାଗେ। ଆଉ ସବଜି ମସଲା ଟିକେ ଆଡ଼୍ କରିଦେମା। ଆଉ ସବୁ ଇଟା ଦେଖୁନ୍, ମୋରଟା ଶୁଖା ହେଇଯାଇଛେ, ତ ମୁଇଁ ଟିକେ ବାଗିର୍ ପାଏନ୍ ଆଡ଼୍ କରମି। ଇଟା ଦେଖୁନ୍, ମସଲା ନାହେଲେ ପୁଡ଼ି ପୁଡ଼ା ଯିବା, ହେଥିର୍ ଲାଗି ଟିକେ ପାଏନ୍ ଆଡ଼୍ କରିଦେମା। ଦେଖୁନ୍, ଆଉ ଭଲସେ କଷିଦେମା, ମସଲା ବି ଟମାଟୋ ବି ପେଷ୍ଟ ହେଇଯିବା। 4-5 ମିନିଟ୍ କଷିଦେମା, ତାପରେ ହେତକରେ ରେଡ଼ି ହେଇଯିବା ଆମର ମସଲା। ତାପରେ ଆମର ଛତି ପକେଇଦେମା। ଆଉ ଇ ଛତି ତରକାରୀରେ ଟିକେ ଗୁରସ୍ ବି ପକାସନ୍ କି କ୍ରିମ୍ ବି ପକାସନ୍। ମୁଇଁ ଗୁରସ୍ କି କ୍ରିମ୍ ନି ପକେଇ ଆଜି, ଆପଣମାନେ ଚାହିଁଲେ ପକେଇ ପାରବେ ଏଣ୍ଡରେ, ଲାଷ୍ଟରେ ବୋଲୁନ୍। ଆଉ ଦେଖୁନ୍, ମସଲା ରେଡ଼ି ହେଇଗଲାନ। ଆଉ ଇହାଦେ ଆମର ଛତି ପକେଇଦେମା। ଇଟା ଦେଖୁନ୍, ସବୁ ଛତି ମୁଇଁ ପକେଇ ଦେଇଛେଁ। ତ ଆଉ ଟିକେ କଷି କୁଷା ଦେମା, ଛତିରୁ ତ ପାଣି ବାହାରସି, ପାଣି ବାହାରବା। ଏଇଟା ବେଶୀ ଟାଇମ୍ ନି ଲାଗେ ସିଝବାର୍ ଲାଗି। ଦେଖୁନ୍, ଏଇଟା ଇହାଦେ ରେଡ଼ି ହେଇଯିବା ନ, 5 ମିନିଟ୍ରେ ବସେଇଦେଲେ, ତାପରେ ଢାବି ଦେମା ଟିକେ ବେଲେ ପାଣି ପୁଣା ବାହାରି ଯିବା। ଆଉ ପାଣି ମରିଗଲେ ଛତି ତରକାରୀ ରେଡ଼ି ହେଇଯାସି। ପାଏନ୍ ପୁନା ଏଡ଼୍ ନି କରବାର୍ କଥା ବାକି ଛତି ତରକାରୀରେ, ଏଥିରୁ ତ ଆପେ ପାଣି ବାହାରବା ନ। ତ ଦେଖୁନ୍, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଏଇଟା ଆମର୍ ଛତି ତରକାରୀ ଦେଖୁନ୍ ରେଡ଼ି ହେଇଗଲାନ। ଆଉ ଏଇଟା ମୁଇଁ ପିଆଜ, ଲେସୁନ୍, ଶୁଖା ମିର୍ଚା କାଟିଛେଁ, ମୁନଗା ଶାଗ୍ ବନାମି। ଆଉ ମୁନଗା ଶାଗ୍ ନି ସେୟାର କରବାର୍ ନ ଆପଣମାନକର୍ ସାଙ୍ଗେ, ଆଉ ଥରେ କେଭେ ବନାଲେ ସେୟାର କରମି। ଆଉ ଏଇଟା ବେହେରା ଆଜ୍ଞା ଲାଗି ଭଜା ଭାଜମା, ହେଟା ବି ତ ସେୟାର କରିଛେଁ, ହେଥିର୍ ଲାଗି ନି କରବାର୍ ନ। ଆଉ ଆମର୍ ଛତି ତରକାରୀ ଦେଖୁନ୍ ମସ୍ତ ହେଇଛେ ପୁରା। ଇ ଜାଗାରେ ଆପଣମାନେ ଚାହେଁବେ ବେଲେ ଗୁରସ୍ ଟିକେ, ଆଉ ନାହେଲେ ସର ଟିକେ ଆଡ଼୍ କରି ପାରବେ। ମୁଇଁ ନି କରବାର୍ ନ, ଆଉ ଉତରେ ଦେମା ନ, ରେଡ଼ି ହେଇଗଲା। ଆଉ ମୁନଗା ଶାଗ୍ ଆଉ ହେଟା ବନାମି, ଇହା ଭଜା ବନାମି। ଆଉ ଇଟା ପିକ୍ ମାନେ ଦେଇ ଦେଇଛେଁ। ଆପଣମାନଙ୍କୁ ଇ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରବେ, ବତାବେ। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟାକେ ଦବେଇ ଦେବେ। ତ ମୁଇଁ ଭିଡ଼ିଓ ଅପଲୋଡ଼ କରୁନ୍ ସାରି ଆପଣମାନଙ୍କର ପାସ୍କେ ନୋଟିଫିକେସନ୍ ଯିବା, ଆପଣମାନେ ଆରାମସେ ଦେଖିପାରବେ। ଇ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିର୍ଲାଗି ବହୁତ ସାରା ଧନ୍ୟବାଦ। ଆଉ ଫେର୍ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ। ଘରେ ରହୁନ୍, ଖୁସ୍ ରହୁନ୍, ଆଉ ରଥଯାତ୍ରାକେ ଘରୁ ଏନ୍ଜୟ କରୁନ୍। Bye bye.